ସନ୍ଧ୍ୟା ଟାଇମ୍କେ ଫେର୍ ପହଞ୍ଚିଛେଁ ରନ୍ଧା ଘରକେ। ଆର୍ ରନ୍ଧା ଘରେ କାଣା ରାନ୍ଧୁଛେଁ, ଚାଲୁନ୍ ଟିକେ ଦେଖେଇଦେମି। ଟିକେ ଟିକେ ଦେଖାମି ବଲୁନ୍। ସଭେ ଜାନିଥିବେ କାଣା ରାନ୍ଧିଛେଁ, ଚିକେନ୍ ଏକା ରାନ୍ଧୁଛେଁ। ତ ଚାଲୁନ୍ ଦେଖମା ଚିକେନ୍ କେନ୍ତା ହେଇଛେ ଯେ, ବହୁତ ୟମ୍ମି ଆଜିକା। ତ ଚାଲୁନ୍, ଦେଖୁନ୍ ବସେଇଛେଁ। ତ ଟିକେ ବଢ଼େଇ ନଉଛେଁ, ଦେଖିବେ। ଦେଖୁନ୍ କେନ୍ତା ହେଇଛେ। ତ ଏନ୍ତି ଦେଖାଲେ ତ ମନ୍ ନାଇଁ ପୁରେ, ମୁଇଁ ପାଖୁ ଟିକେ ବ୍ୟାକ୍ ସାଇଡ୍ କ୍ୟାମେରାରେ ଦେଖେଇ ଆସି। ତ ଚାଲୁନ୍ ବ୍ୟାକ୍ ସାଇଡ୍ କ୍ୟାମେରାରେ ଦେଖାମା ଚିକେନ୍। ତ ମସଲାରେ ଚିକେନ୍ ଯଦି ହେଇ ସାରେ ନା, ତେଲ୍ ବାହାରି ଆସେ ଦେଖିବେ। ଆଜିକା କମ୍ ବନେଇ ବୋଲିଛେଁ, ତାର ପାଖରେ କେହି ନାଇନ, ଛୁଆମାନେ ଖାଇବେ ବୋଲି ଟିକେ ବନେଇ ବୋଲିଛେଁ। ତ ଏଥିରେ ନିହାତି ପାଏନ୍ ଦେଇଦେମା, ଆଉ ଆଜିକା ବନାମା ଝୋଲ୍ ଟିକେ, ଚିକେନ୍ର ଝୋଲ୍। ଆଉ ଏଇଟା ମୁଇଁ ଜିରା ମସଲା ସବୁ ବାଟିକି ଦେଇଛେଁ ଆଜିକା। ଅଦା, ଜିରା, ରସୁଣ ଏନ୍ତା ବାଟିକି ସବୁ ଦେଇଛେଁ, ଡାଲଚିନି ବି ଦେଇଛେଁ, ବଡ଼ ଇଲାଇଚି, ଛୋଟ୍ ଇଲାଇଚି, ଏଇଟା ମାନେ ସବୁ ଟିକେ ପଜେଇଥିମି। ସବୁଦିନ ତ ଚିକେନ୍ର ରେସିପି ଦେଖାସି, ଆଜିକା ନାଇଁ ଦେଖେନ, ଖାଲି ଜଷ୍ଟ ଟିକେ ଦେଖେଇ ରଖ, ଦେଖ କେନ୍ତା ହେଇଛେ। ଯେନ୍ ବାସ୍ନା ଦେଲା ନା କହନା, ପୁରା ଖା ଖା ବି ଲାଗଲା। ତ ଗ୍ୟାସ୍କେ ମୁଇଁ ସ୍ଲୋ କରିନେଇଛେଁ ନି। ତ ଏଇଟା ଟିକେ ଜଷ୍ଟ ଭାଜି ହଉ 2 ମିନିଟ୍ ଆଉ। ଭାଜି ହେଲାନ ଯେ ଆଉ 2 ମିନିଟ୍ ଭାଜି ହଉ। ତାପରେ ଦେଇଦେମା ପାଣି ଆଉ ଢାକିଦେମି ଏଭରେଷ୍ଟ। ତ ଚାଲୁନ୍ ସେଟା ଟିକେ ଗୁଡ଼େନୁ। ତ ଚାଲୁନ୍ ଫ୍ରେଣ୍ଡ, ଦେଖାମି କାଣା ରାନ୍ଧୁଛେଁ ମୁଇଁ ଆଜିକା ଯେ ସ୍ପେସିଆଲ୍, ଗାଜର ଫେଭରେଟ୍ କହେବି। ତ ଦେଖୁନ୍, ଅଡ଼ା ଟିକେ ଜଣା ନାଇଁ ପଡ଼ବା। ତ ଦେଖୁନ୍, ଶୁଖା ଝୁରି, ଗଡି, ସୁର୍ସୁ ବେସନ, ପାତଲଘଣ୍ଟା ଚଟପଟା। କାର୍ କାର୍ ପସନ୍ଦ କମେଣ୍ଟରେ କହେବେ, ଆଉ ଯେନ୍ ଯେନ୍ ମାନେ ଫଲୋ ନାଇଁ କରନ୍, ଟିକେ ଫଲୋ ଯାଇକରି କରିନେବେ। ତ ଦେଖୁନ୍, ମସ୍ତ ହେଇଛେ ନାଇଁ? ତ ଏଇଟା ମୋର୍ ବାପା ପଖାଲ୍ ଖାଇମି ବୋଲିଥିଲେ, ତ ତାକର୍ ଲାଗି ମୁଇଁ ପଖାଲ୍ରେ କାଣା କାଣା ଦେଇଛେଁ ଦେଖୁନ୍, କହି ନଉଛେଁ। ଚନା ଆଲୁର ତରକାରୀ, ଉଏଲ୍ ଶାଗ୍ ଥିଲା, ରାସ୍‌କଡ଼ା ଶାଗ୍ ଥିଲା, ଆମ୍ର ଚଟନି ବୋଲିଥିଲେ, ତ ଆମ୍ର ଚଟନି ଟିକେ ବନେଇ ନେଇଥିଲି। ଆଉ ସେ କହିଥିଲେ କିନି ଏଇଟା କାଣା କି ଶୁଖା ଝୁରି ଆରୁ କଡି ଦେଇକରି ସୁର୍ଷ ବେସନ ତାର୍ ମାନେ କରିନେବୁ ବୋଲିଥିଲେ, ହେଟା କରିନେଇଥିଲି। ଆଉ ଦେଇଥିଲି ଲେମ୍ବୁ ଆଉ ପିଆଜର ନୁନ୍ ମିର୍ଚା, ଯେନ୍ଟା କି ମୋର୍ ବାପା ଫେଭରେଟ୍ ଏ। ନୁନ୍ ମିର୍ଚା ଟିକେ ହେଲେ ତାକର୍ ସବୁ କିଛି ହେଇଗଲା ବାଗିର୍ ଲାଗ୍ସି, ତାଙ୍କୁ ପରେ ଭଲ୍ ଲାଗ୍ସି। ତ ଏଇଟା ମୁଇଁ ଦେଇଥିଲି, ସେ ଖାଉଛନ୍ ଇହାଦେ, ଆଉ ବାବୁ ବି ଖାଉଛେ। ଏ ତମର ଭିଡିଓଟେ ବନେଇ ନଉଥିଲି, ତମର ଭିଡିଓଟେ ବନେଇ ନଉଥିଲି। ବାବୁ, ତୋରଟା ବନାମା ରେ? ଦେଖୁ ୟା ମୁଗର, କାଣା ଖାଉଛୁ? ଇଲୁ ଇଲୁ। ଏ କ୍ୟା ଗୀତ ଜାନଛୁ ଟିକେ କହିନେ ଦାଦାକେ ଟିକେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ତ ଜାନିଥିବେ ନ ଥମ୍ବନେଲ୍ ଦେଖିକରି କିଏ ଆସିଛନ୍ ଆମ ଘରକେ କୁନୁଆ। ତ ମୋର୍ ବାପା ଆସିଛନ୍, ତାହାକୁ ଭଲ୍ ନାଇଁ ଲାଗ୍ବାର୍, ତ ସେ ୱାଲ୍ଟନ୍ ଯିବାର୍ ଲାଗି ଆଇଥିଲେ। ତ ଏଟା ଆସି ସାରିଲେନ ୱାଲ୍ଟନ୍ ନୁ, ମୁଇଁ ଆସବାରଟା ଆଉ କିଛି ବ୍ଲଗ୍ ନାଇଁ ବନେଇ, ତାହାକୁ ବିଲକୁଲ ଭଲ୍ ନାଇଁ ଲାଗୁଥାଏ କି ବୋଇଲେ, ହେଥିର୍ ଲାଗି ଭିଡିଓ ବନାବାର୍ ଲାଗି ମୋର୍ ଇଚ୍ଛା ବି ନାଇଁ ଲାଗଲା ଭିଡିଓ ବନାବାର୍ ଲାଗି। ତ ୱାଲ୍ଟନ୍ ନୁ ଦେଖି ଦୁଖା ହେଇକିରି ଆସଲେ, ଆଉ ଆଇଲା ଦିନ ନେକ୍ସଟ ଦିନ ଏଇଟା ଭିଡିଓ, ଯେନ୍ଟା କି ସକାଲୁ ସେମାନେ ପହଞ୍ଚି ଯାଇଥିଲେ, କେତେ 4 ବଜେ ଆଡ଼େ ପହଞ୍ଚିଲେ। ତ ବାଇକ୍ଟା ରେଲୱେ ଷ୍ଟେସନ୍ ଥୁଇ ନେଇଥିସନ୍, ତ ହେଥିରେ ସାଙ୍ଗେ ସାଙ୍ଗେ ପଲେଇ ଆସନ୍ ଘରକେ। ଆଉ ତେହେରୁ ଆଇଲା ପରେ ଶୁଇଲେ, ଶୁଇକିରି ଉଠଲା ପରେ ଆଉ ମୁଇଁ ହେଥିର୍ଲାଗି କିଛି ଆଉ ଭିଡିଓ ନାଇଁ ବନେଇ। ଖାନା ପିନା ଦେବାର୍ଟା ତାହାକୁ ଟିକେ ବେଶୀ ଭଲ୍ ନାଇଁ ଲାଗୁଥାଏ, ଆଉ ବହୁତ ହଇରାଣ ବି ହେଇଯାଇଥିଲେ, ହେଥିର୍ଲାଗି ଟିକେ ଭଲ୍ ନାଇଁ ଲାଗଲା। ଆଉ ଏଇଟା ସନ୍ଧ୍ୟା ଟାଇମ୍ର ଭିଡିଓ, ଯେନ୍ଟା କି ଆମେ 4 ବଜେ ନାସ୍ତା କରିଥିନୁ, ମୁଢ଼ି ଭାଜିଥିଲା ଅନ୍ନ। ତ ମୋର୍ ଦାଦା ଲାଗି ମୁଇଁ ଯାଉଛେଁ ମୋର୍ ହାତରୁ ବନେଇ ନେମି ମୁଢ଼ି ବଏଲା, ଆଉ ସେ ମୁଢ଼ି ଭଜା ବନେଇ ଯାଇଥିଲା। ଆଉ ମୁଇଁ ଇଟା ଦେଖୁନ୍, ଯେତେ କପଡ଼ା ଲତା ଥିଲା ନିକେ ଶୁଖିଥିଲା ନ, ଆଗରୁ ଆନିକି ରଖିଥିସି, ଫେର୍ ବି ଆନିକିରି ଥରେ ଫେର୍ ଚଏତି କରି ରଖିନେସି, କାଏଁ ହେଲା ମତେ ଏନ୍ତା କେଚଲା ହେଇ ପକେଇଥିଲା କି ଜିନିଷଟେ ଭଲ୍ ନାଇଁ ଲାଗେ। ଆଉ ମୋର୍ ବାପା ଦେହିକିନି ବିଲକୁଲ ବି ଭଲ୍ ନାଇଁ ଲାଗବାର୍ ବୋଲୁଥିଲେ ମତେ। ହେଥିର୍ଲାଗି ଏଇଥର ଟିକେ ବହୁତେ ଖରାପ୍ ଲାଗଲା, କେଥିନି ଖରାପ୍ ଲାଗଲା। ମା ବାପା ଭଲ୍ ହେଇକିରି ଥିଲେ ଭଲ୍ ଲାଗ୍ସି। ଯିଏ ବି ହଉ, ନିଜର୍ ଘରର୍ ଯଦି କାହାକେ ଗୁଟେ ଭଲ୍ ନାଇଁ ଲାଗବାର୍ ବେଲେ ବହୁତେ ଖରାପ୍ ଲାଗ୍ସି। ତ ହେଥିର୍ଲାଗି ଏଥର ଟିକେ ମତେ ବି ଭଲ୍ ନାଇଁ ଲାଗୁଥାଇ। ଆଉ ମୋର୍ ବାପା ମୁଇଁ ଦେଖୁଥିଲି ଏଥର ବହୁତ ଚୁପଚାପ୍, ବେଶୀ କଥା ନାଇଁ କହୁଥାଇ, ଟିକେ ଥକା ହେଇ ବୋଲେ ଟିକେ ହଇରାଣ ହେଇଯାଉଥିଲେ, ଟିକେ ଚାଲଲେ କି କେନ୍ତା ହଇରାଣ ହେଇଯାଉଥିଲେ। ବ୍ଲଡ଼୍ଟା ତାକର୍ ବହୁତ କମି ଯାଇଛେ, ତ ହେଥିର୍ଲାଗି। ଆଉ ତାପରେ ତ କିଡନୀ ପେସେଣ୍ଟ ଜାନିଛନ୍ ସମସ୍ତେ, ଯେନ୍ଟାକି ମୁଇଁ ଭିଡିଓରେ ସମସ୍ତଙ୍କୁ କହେସି। ଆଉ ବହୁତ ଦିନ ହେଲାନ ମେଡିସିନ୍ ଏନ୍ତା ଖାଉଛନ୍। ବାକି ମେଡିସିନ୍ ଖାଉଥିଲେ ଭଲ୍ ହେଇଥିସନ୍। ଆଉ ଯେନ୍ ଦିନ ମେଡିସିନ୍ ସବୁବେଲେ ଖାଇବାର୍ ଲାଗି ଇଚ୍ଛା ବି ନାଇଁ ଲାଗେ ନା। ସବୁବେଲେ ଇ ଲୋକ୍ ବି ଯେବେ ଜର୍ ଜୁରା ଆନୁଥିବା ଦେଖିବ ତ ମେଡିସିନ୍ ଯଦି ଖାଇବାର୍ ଥିଲେ ବି କେତେ ପାସରି ହେଇଯାଏସି। ଆଉ ତାପରେ ତ ଦିନକ ଯେତେ ମେଡିସିନ୍ ଖାଉଛନ୍, ବାପରେ, କାଣା ସୋର୍ କରିବେ ଆଉ ଖାଇବେ। ତ ସୋର୍ ନାଇଁ ହୁଏ ହେନ୍ତା ମେଡିସିନ୍, ଟିକେ ଟିକେ ଲେଟ୍ ହେଇଯାଏସି ଖାଇବାର୍ଟା ବେଲେ। ହେଥିର୍ ଲାଗି ତାକର୍ ଦିହି ଇଥର ଟିକେ ବେଶୀ ଭଲ୍ ନାଇଁ ଲାଗ୍ବାର୍, ତ ବ୍ଲଡ୍ ବହୁତ୍ କମି ଯାଇଛେ। ତ ହେନ୍କେ ଯାଇଥିଲେ ୱାଲ୍ଟସ୍ ସେନୁ ଦେଖାଲେ। ଆର ମାସ ବି ଆଇଥିଲେ, ଯେନ୍ଟା କି ଗଲା ଭିଡିଓରେ ମୁଁ ଦେଖିଥିଲେ। ତ ଇଟା ଫେର୍ ମାସେ ଛାଡ଼ିକରି ଫେର୍ ଆଇଲି, ଆଉ ଇଟା ଫେର୍ ଯାଇଥିଲି, ଆଉ ଏଥର ବି ବ୍ଲଡ୍ ତାର୍ ମାନେ ସ୍ଲାଇନ୍ରେ ଇଞ୍ଜେକ୍ସନ୍ରେ ତାର୍ ମାନେ ଦେସନ୍ ବୋଲନ୍ ତ, କେନ୍ତାଟା ମୁଇଁ ନାଇଁ ଜାନି ସେଟା। ତ ସେଟା ଇଞ୍ଜେକ୍ସନ୍ ତାର୍ ମାନେ ସ୍ଲାଇନ୍ରେ ଇଞ୍ଜେକ୍ସନ୍ଟେ ଦେଇକରି ସେତୁ ବ୍ଲଡ୍ ଯାଏସି ପରେ ସେଟା କହୁଥାନ୍, ସେଟା ବ୍ଲଡ୍ ହେସି, ଗୁଟେ ଇଞ୍ଜେକ୍ସନ୍ଟେ ମରେଇ ହେସନ୍। ତ ସେଟା ବି 3000 4000 ନେସି ଗୁଟେ ଇଞ୍ଜେକ୍ସନ୍କେ। ତ ସେଟା ଗୁଟେ ମରେଇ ହେଇଛନ୍। ତ ଦେଖମା, ଏଥର ମେଡିସିନ୍ ଚେଞ୍ଜ କରିଛେ। ଆଉ ମେଡିସିନ୍ ଗଲା ଥରଟା କେନ୍ତା ଥିଲା ଯେ କିନି ତାହାକୁ ବିଲକୁଲ ବି ଭଲ୍ ନାଇଁ ଲାଗଲା। ନାଇଁ ହେଲେ ମେଡିସିନ୍ ଖାଇବେ ବେଲେ ବହୁତ ବଢ଼ିଆ ଲାଗ୍ସି ତାହାକୁ। ଏଥର ଟିକେ ତ ବିଲକୁଲ ବି ମତେ ଭଲ୍ ନାଇଁ ଲାଗ୍ବାର୍ ବୋଲଥାନ୍। କେଭେ ନାଇଁ କହନ୍ ମୋର୍ ବାପା ମତେ ଭଲ୍ ନାଇଁ ଲାଗ୍ବାର୍ ବୋଲି। ଏଥର ଟିକେ କହୁଥାନ୍ ଭଲ୍ ନାଇଁ ଲାଗ୍ବାର୍ ବୋଲି। ତାହାକୁ ଭଲ୍ ନାଇଁ ଲାଗୁଥିବା ବୋଲି ସେ କହୁ ବି ଥିଲେ। ତ ଏଇଟା ଦେଖୁନ୍, ଆରବ ଭାଜି ନେଇଥିଲା, ଆରବ ବୋଲେ ସରି, ଅର୍ଣ୍ଣବ ଭାଜି ନେଇଥିଲା ମୁଢ଼ି। ତ ଏଇଟା ବସିକିରି ଖାଉଥିଲେ ଅର୍ଣ୍ଣବ, ନୁହିଆ, ଶୀତଲ। ଆଉ ସମସ୍ତଙ୍କର୍ ଲାଗି ପୁରା ମୁଢ଼ି ଭାଜିଛେ। ତାର୍ ବାପାର୍ ଲାଗି, ଆରବ ଲାଗି, ମୋର୍ ଲାଗି, ତାର୍ ଦାଦାର୍ ଲାଗି, ସମସ୍ତଙ୍କର୍ ଲାଗି ମୁଢ଼ି ଭାଜିଛେ। ପଛେ ମୁଇଁ କାଣା ଟିକେ ଫେର୍ ଅନେଇ ବୁଲମି। ତ ଇହାଦେ ଦୁଇପହର ଟାଇମ୍ ଥିଲା, 2 ବାଜିଥିଲା କି 2:30 ବାଜିଥିଲା ମତେ ଲାଗୁଛେ। ତ ସେମାନେ କିନି ଭୋକ୍ କଲା ବେଲେ, ମୁଇଁ ଯା ସମସ୍ତଙ୍କର୍ ଲାଗି ଭାଜି ପକାବୁ, ଭାଜୁଛୁ ତ ବଇନି। ଆଉ ସେ କହେଲା କି ମମି, ମୁଇଁ ଯାଉଛେ ଚାହା ଟିକେ ବି ବନାମି ବେଲା। ଆଉ ସେ ଚାହା, ଲାଲି ଚାହା ବି ବନେଇ ଜାନଲାନ। ସବୁ ଛୁଆଙ୍କୁ ଟିକେ ଟିକେ ବି ଶିଖାବାର୍ କଥା। ଯେତେବେଲେ ଇ ଲୋକ୍ ନାଇଁ ରହେବ, ସବୁବେଲେ ତ ଭବିଷ୍ୟତର କଥା କହି ନାଇଁ ହୁଏ। ହେଥିର୍ ଲାଗି ମୁଇଁ ଛୁଆଙ୍କୁ ସବୁ ଜିନିଷ୍ ଶିଖାସି। ତ ସେମାନେ ବି ତାକର୍ ତାକର୍ କରିକି ଯେନ୍ତା ଖାଇ ପାରବେ ବଲସି। ଆଉ ସେ ଚାହା ବନଉଥିଲା ତ ଦେଇଛେ। ତ ମୁଇଁ ଚାହା କେନ୍ତାରେ ବନେଇଛେ ଟିକେ ଦେଖି ଯାସି ବୋଲି ଯେତେବେଲେ ଗଲି ବେଲକେ ନାଇଁ କହୁନ ଯେତେ ଚାହା ଦେଇଥିଲା, ଚାହା କହୁଛେ ସରି, ଚିନି ବହୁତ କମ୍ ଲାଗିଥିଲା ଆଉ ପାଏନ୍ ବସିଥିଲା ପୁରା ଡଲେ। ତ ମୁଇଁ ଫେର୍ ଗଲି ଆଉ ଫେର୍ ଚିନି ସେତୁ ଦେଲି ଆଉ ତେହେରୁ ଚିନି ଯେତେ ଲାଗ୍ବାର୍ କଥା ଦେଲି। ଆଉ ଚାହା ଟିକେ ବେଶୀ ବନେଇଥିଲା ବେଲେ ଘରେ ଆଗେ ସଭେ ତ ପିଇସନ୍, ସରି ଏକା ଯାଏସି। ଆଉ ଏଇଟା ଦେଖୁନ୍, ତାପନେ ବି ଖାଇବାର୍ ଲାଗି ବସି ପଡ଼ଲାନ। ଅର୍ଣ୍ଣବ ତ ଜାନିଛନ୍ ମୁଢ଼ି ତାର୍ ଫେଭରେଟ୍ ଏ। ଆଉ ମୋର୍ ବାପାଟା ଆରବକେ ଡାକୁଥାନ୍, ଆରେ ଖାଇବୁ, ଆରେ ଖାଇବୁ ବୋଲଥାନ୍ ଯେ ସେ ଶୁଇଥାଏ। ଆଉ ଅର୍ଣ୍ଣବକେ ମୋର୍ ବାପାଟା ବି ପଚରଉଥିଲେ, କାଁ କାଣା ଦେଇକିରି ଭାଜିଲୁ ବାବୁ ବୋଲଥାନ୍ ଯେ ସେ କହୁଥାଏ। ଏଇଟା କାଣା କହେସନ୍ କି ପିଆଜ୍ ଦେନି ଆଉ ଲେସିଙ୍ଗା ପତର୍ ଦେନି, କଞ୍ଚା ମିର୍ଚା ଦେନି ଆଉ ହଲ୍ଦି ଦେନି ଗୋ ଦାଦା ବୋଲି କହୁଥିଲା। ହେଟା ମୁଇଁ ଭଏସ୍ ଓଭର୍ ଦେଇ ନଉଛେଁ, ଲେକିନ୍ ବଢ଼ିଆ କଥା ଲାଗୁଥିଲେ, ମୁଇଁ ହେଥିର୍ ଲାଗି ମ୍ୟୁଟ୍ କରିନେଲି କଥାକେ, କାଏଁ ହେଲା କି ଘରର୍ ପର୍ସନାଲ୍ କଥା ମାନେ ବି ହେଇଛନ୍ କିନି ବୋଲେ ହେଥିର୍ ଲାଗି ଟିକେ ଭଲ୍ ଲାଗେ ସୋସିଆଲ୍ ମିଡ଼ିଆରେ ସେୟାର୍ କରବାର୍ ଲାଗି ବୋଲୁନ୍ ତ, ହେଥିର୍ ଲାଗି ମ୍ୟୁଟ୍ କରିନେଲି, ନାହେଲେ ବହୁତ ବଢ଼ିଆ ବଢ଼ିଆ କଥା ଲାଗୁଥିଲେ ବି। ଆଉ ହେଟା ମୁଇଁ କହେଲି କିନି, ଚାହା କେନ୍ଥି ବନାଲା ପଚର ଗୋ ବାପା ବୋଇଲି ବେଲେ ସେ ପଚରାଲେ ବେଲେ ଅର୍ଣ୍ଣବ କାଣା କହୁଥିଲା ଜାନିଛ? ଚିନି କେଭେ ନାଇଁ ବୋଲି, ସେ ସବୁଦିନ ନୁନ୍ ବୋଲସି। ତାର୍ ଛୋଟ୍ ଦିନର୍ ଅଭ୍ୟାସଟେ ସେ ନୁନ୍ ବୋଲବା। ଆଉ ନୁନ୍ ଦେଇକରି ବନେଇଛେଁ ବେଲା ନୁନ୍ ନୁହେଁ ସେ ଚିନି ବୋଲବେ। ହଁ, ହଁ, ଚିନି, ଚିନି ବୋଲଛେ। ସେ ଛୋଟ୍ ଦିନୁ ନୁନ୍ ବୋଲସି ଚିନିକେ, କାଁ ହେଲା ଯେ ପୁରା ଏଭେ ବି ଘାଏ ଶୁନ୍ କରି ନାଇଁ ପାରେ, ଫିର୍ ବି କହେସି ଚିନି କି ଚିନି ନାଇଁ ବୋଲି ନୁନ୍ ବନେବା। ଆଉ ଏଇଟା ମୁଢ଼ି କେନ୍ତେ ଭାଜିଲୁ ବେଲେ ଯେ ପହେଲା କଢ଼େଇ ବସାଲି, ଗ୍ୟାସ୍ ଜାଲଲି, ତାରୁ କଢ଼େଇ ବସାଲି, କଢ଼େଇ ଗରମ୍ ହେଲା ପରେ ତେଲ୍ ଦେଲି, ତେଲ୍ ପରେ ତାରୁ ଦେଲି ଲେସୁନ୍ ଟିକେ ଦେଲି ବଲଥାଏ, ଆଉ କଞ୍ଚା ମିର୍ଚା ଦେଲି ବଲଥାଏ, ଆଉ ପିଆଜ୍ ବି କାଟିକରି ଦେଲି ବଲଥାଏ। ତ ଏଟା ବତେଇ ନଉଥିଲି, ଆଉ ମୁଇଁ ଟିକେ ଖସୁରି ବାବୁ, ମୁଇଁ ବି ଟିକେ ବସମି ବୋଲିକି ସେ ଖସିଲେ, ଆଉ ମୁଇଁ ଟିକେ ବସିଥିଲି। ଆଉ ତାର୍ ବାପାଟା ଶୁଇଛନ୍ ତ ସେ ନାଇଁ ଖାଇବାର୍ ତାଲ୍, ପଛେ ଖାଇବେ ହେନ୍ତା ଲାଗୁଛେ। ଆଉ ଆରବକେ ବି ତାକେ ପସନ୍ଦ ଲାଗେ ମୁଢ଼ି, ସେଥିର୍ଲାଗି ନାଇଁ ଉଠବା। ଆଉ ଅର୍ଣ୍ଣବ ତ ଜାନିଛ ମୋର୍ ବାଇଲଟା। ତ ମୁଇଁ ମାନେ ସବ୍ ଖାଇସାରିଲା, ମୁଇଁ ବି ତାରୁ ଚାହାନୁ ଟିକେ ଚାହା ବସେଇଛେଁ ତାଲ୍ ନୁହିଆନେ। ତ ଟିକେ ଅଟାବାର୍ ଲାଗି ପଡ଼ଲା, ବହୁତ୍ ପାଏନ୍ ବସେଇ ନେଇଥିଲା, ତ ହେଥିର୍ ଲାଗି ମୁଇଁ ନାଇଁ ଆନବାର୍ ତାଲ୍, ସେଟା ଆନଲା ପରେ ଫେର୍ ଆମେ ସମସ୍ତେ ପିଇମୁ ଚାହା, ଲାଲି ଚାହା। ସନ୍ଧ୍ୟା ବେଲେ ତ ସମସ୍ତେ ଜାନିଛନ୍ ଘରେ ଲାଲି ଚାହା ଟିକେ ବନାଲେ ଭଲ୍ ଲାଗ୍ସି। ତ ଏଇଟା ମୋର୍ ବାପା ଅର୍ଣ୍ଣବ ସାଙ୍ଗେ ମଜା ମଜା କଥା ଲାଗୁଥିଲେ, ଆର୍ ଏଟା ମସ୍ତ ଏନ୍ଜୟ କରୁଥିଲେ ମୁଢ଼ିର। ତ ହେନ୍ତେ ଆଜିର ଦିନଟା କଟଲା। ଆଉ ଦୁଇପହରେ କିନି ଖାନା ପିନା ଦେଲାଟା ମୁଇଁ କିଛି ବି ବ୍ଲଗ୍ ନାଇଁ ବନେଇନ, ମତେ ଭଲ୍ ନାଇଁ ଲାଗଲା ବିଲକୁଲ ବି। କେନ୍ତା ଗୁଟେ କିନି ମୋର୍ ବାପା କିନି ଟିକେ ଏଥର ବହୁତ କମ୍ ଖାନା ଖାଉଥାନ୍, ପୁରା ଟିକେ ଖାଇଲେ ବି ତାକର୍ ପେଟ୍ ପୁର୍ଲା ବାଗିର୍ ଲାଗୁଥିଲା ବୋଲୁଥିଲେ। ଆଉ ହେନ୍ତା ଏସିଡ୍ ବାଗି ହେଇକରି ବି ପେଟ୍ ପୁର୍ଲା ବାଗିର୍ ଲାଗ୍ସି କିନି, ମୋର୍ଟା ବି ତ ହେନ୍ତା ଲାଗ୍ସି ଦିନେ ଦିନେ। ଯେନ୍ ଦିନ ହେନ୍ତା ଲାଗଲେ ମୁଇଁ ବି ନାଇଁ ଖାଇପାରେ। ଆଉ ତାକର୍ଟା ବି ହେନ୍ତା ଟିକେ ଖାଇନି ବେଲେ ପେଟ୍ ପୁର୍ଲା ପୁର୍ଲା ବାଗିର୍ ଲାଗୁଛେ ବୋଲି ବିଲକୁଲ ବି ହେଥର ଭାତ୍ ଭୁତା ନାଇଁ ଖାଉଥାଇ। ଯେତେ ବି ଜାଣା ଦେଲେ ନିକେ ସବୁ ଥୁଇନିଅନ୍, କେହେନି ଜିନିଷ୍ ନାଇଁ ଖାଉଥାଇ। ତ ମତେ ଟିକେ ଏତେ ଖରାପ୍ ଲାଗେ, ମୁଇଁ ସବୁ ଜିନିଷ୍ ପଚରେଇକି ତାହାକୁ କରସି। ତାପରେ ନାଇଁ ହେଲେ ମୁଇଁ ଜାଣା ତାପରେ ଯେନ୍ଟା ଖାଏମି ବୋଲବେ ବୋଲୁନ୍ ତ ସେଟା ରାନ୍ଧସି। ଥିଲେ ବୋଲୁନ୍ ତ, ନାଇଁ ଥିଲେ ଆଉ କେନ ପାଏମି, ଯେନ୍ଟା ଥିସି ସେଟା ରାନ୍ଧସି। ପଚରାସି, ବାପା କାଣା ରାନ୍ଧିମି, କେନ୍ତା କରି ରାନ୍ଧିମି ଗୋ ବୋଲସି। ବତେଇତେଲ୍ ଯାଏସନ୍, ଆଉ ମୁଇଁ କରସି ବି। ତ ଚାଲୁନ୍, ଆଜିର ଭିଡିଓଟା ଆପଣମାନଙ୍କୁ ବହୁତ ଭଲ ଲାଗ୍ବା। ଯଦି ଭଲ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବାରଟା ଫ୍ରେଣ୍ଡ ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବୋଲେ ପ୍ଲିଜ୍ ଯାଇକି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବୋଲେ, ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ବି ସେୟାର କରିନେବେ। ଆଉ ଫେସବୁକ୍ ପେଜ୍ରେ ଦେଖସନ୍ ବୋଲେ ସେତୁ ବି ସସ୍ମିତା ବିଶି ନାଁରେ ଖୋଲା ହେଇଛେ, ସେତୁ ଯାଇକରି ଫଲୋ କରିନେବେ। ସର୍ଟ ମିନି ବ୍ଲଗ୍ ମାନେ ଆପଣମାନେ ସେତୁ ଦେଖିପାରବେ। ଆଉ ସେତୁ ବି ଲାଇକ୍, ସେୟାର, କମେଣ୍ଟ କରିବେ ଫ୍ରେଣ୍ଡ। ତ ଏଇଟା ଚାଲୁନ୍, ଭିଡିଓ କଣ୍ଟିନ୍ୟୁ କରୁନ୍। ସତେ ଆଜିର ଭିଡିଓଟା ବହୁତ ଭଲ ଲାଗ୍ବା। ମୋର୍ ଲାଗି ତ ପୁରା ସ୍ପେଶାଲ୍ ଏ। ମୋର୍ ବାପା ଆଇଛନ୍ କିନି, ମତେ ଦେଲି ବହୁତ ପୁରା ଖୁସ୍ ଲାଗୁଛେ। ମା ବାପା ଘରକେ ଆଇଥିଲେ ବହୁତ ଖୁସ୍ ଲାଗ୍ସି ନା। ଦେଖୁନ୍ ତ କେତେ ଦିନ ପୁରା ଦେଖବ। ଆଉ ସତ୍ କଥା ବି, ନିଜର୍ ମା ବାପାକେ ଛାଡ଼ିକିରି ଆମେ ଗୁଟେ ଅଲଗା ଘରେ ରହୁଛୁଁ, ସେନେ ଫେର୍ ଭଲସେ ସ୍ନେହ ମମତା ନାଇଁ ପାଇଲେ କେତେ ବାସ୍ନେ। ଆଉ ନିଜର୍ ମା ଘରେ ଥିଲେ କାଣା କି ନିଜର୍ ମା ବାପା ଯେତେ ଗାଲି ଦଉନ୍, ଜାଣା ଦଉନ୍, ନିଜର୍ ଲୋକ୍ ଜାଣା କହେଲେ ବି ବିଲକୁଲ ବି ନାଇଁ ବାଧେ। ଆର୍ ଇନୁ ଶାଶ୍ ଘରେ ଥିବ, ଯଦି କିଏ କାଣା ପଦେ କହିଲେ ନିକେ ବହୁତ୍ଟେ ପୁରା ଖରାପ୍ ଲାଗ୍ସି। ତ ମତେ ତ ପୁରା କେତନି ବାଧସି ମତେ ଲାଗ୍ସି। ଆଉ ଆମର୍ ଘରେ ଆମକୁ ମାନଙ୍କୁ କେଭେ କିଏ ଗାଲି ଝଗଡ଼ା ନାଇଁ ଦେଇ ବେଲେ କିନି ମତେ ପୁରା ବିଲକୁଲ ବି କିଛି ନାଇଁ ଲାଗୁଥି। ଆଉ ଇହାଦେ ଯଦି କିଏ କାଣା ଟିକେ କହିଲେ ମତେ କେତନି ବାଧସି ପୁରା, କେନ୍ତା ଯେ ମୋର୍ ବାପାକେ, ମୋର୍ ମା'କେ ତାକର୍ ଚେହେରା ସୁର୍ ଲାଗ୍ସି ଆଉ କେତନିଟେ ମତେ କନା ଲାଗ୍ସି କେନ୍ତା ଯେ। ଆଉ ମୋର୍ ବାପାକେ ମତେ ଜାଣା ବି କିଛି କଥା ହେଲେ, ସବୁ କଥା ତ ଘରର୍ ଲୋକ୍କୁ କହି ନାଇଁ ହୁଏ ନି ବେଲେ ବାକି ସୋର୍ କରସି ଆଉ ବସି ବସି କାନ୍ଦୁଥିସି, ଫଟୋ ମାନେ ରଖିଥିସି, ସେ ଫଟୋ ମାନେ ଦେଖ୍ମି ଆଉ କାନ୍ଦ୍ସି। ମତେ ଗୁଟେ କେତନି ଖରାପ୍ ଲାଗ୍ସି। ତ ଆଜିକା ମୋର୍ ବାପା ଆଇଛନ୍ ଯେ 2-3 ଦିନ୍ ଘରେ ଭଲ୍ ଲାଗ୍ବା, ଫେର୍ ପଲେଇ ଗଲେ ଫେର୍ ଯେନ୍ଟା କି ସେନ୍ଟା। ତ ମତେ କେନ୍ତା ମୋର୍ ବାପା ଆଇଥିଲେ ସବୁବେଲେ କଥାବାର୍ତ୍ତା ହଉଥିସୁଁ, ଖାନା ପିନା କରୁଥିସୁଁ, ଭଲ୍ ଲାଗ୍ସି। ଆଉ ଏତେ ଫ୍ରିରେ ମୁଇଁ କାହାର୍ ସାଙ୍ଗେ ମିଶି ନାଇଁ ପାରେ ବୋଲୁନ୍ ତ। ମୋର୍ ମା ବାପା ମୋର୍ ଲାଗି ସବୁବେଲେ ବଡ଼୍ ଆନ୍, ତ ମୁଇଁ କେତେବେଲେ ତାକର୍ ଜାଗାରେ କାହାକେ ବି ରଖି ନାଇଁ ପାରେ। ତ ତାକର୍ନୁ ଯେନ୍ ସ୍ନେହ ମମତା ପାଇଛେଁ, ମୁଇଁ ହେଥିର୍ଲାଗି କାହାନୁ ନାଇଁ ପାଏବାର୍। ତ ମୁଇଁ ହେଥିର୍ଲାଗି ତାହାକୁ ମୋର୍ ଜାଗା, ଯେନ୍ଟା କି ମୋର୍ ମା ବାପା ଜାଗାରେ ରଖି ନାଇଁ ଦେବାର୍ ବୋଲୁନ୍ ତ। ଆର୍ ଦେଖୁନ୍ ହେଇଗଲାନ, ତ ମୋର୍ ବାପାର୍ ଖାନା ପିନା ସରିଗଲା। ତ ମୁଢ଼ି କିନି ପୁରା ଦୁଇ ତିନି ମୁଠା ଖାଇଲେ, ଦେଖିଲେ ବି ବେଶୀ ନାଇଁ ଖାଇଲେ, ବହୁତ କମ୍ ଖାଇଲେ। ଆଉ ଏଟା ଚାହା ବନେଇଥିଲି, ଚାହା ଗରମ ଥିଲା ତ ଏଟା ସେଥିଲାଗି ପିଉଥିଲେ। ମୁଇଁ ଦେମି କେଁ ବାପା ବୋଇଲେ, ସେ ନାଇଁ ମୁଇଁ ଆନମି ନ ବୋଇଲେ। ଆଉ ମୋର୍ ବାପାର୍ ହାତ୍ କିନି କେନ୍ତା ଯେ ବହୁତ ପୁରା ଥରସି। ପୁରା କେତନି ଥରସି ମୁଇଁ ଦେଖ୍ସି, ପୁରା ଆମେ ଛୋଟ୍ ଦିନୁ ଦେଖି ଆଉଛେଁ, ମୋର୍ ବାପାର୍ ହାତ୍ ପୁରା ଏନ୍ତା ଏନ୍ତା ଥରବା, ଜାଣା ଗୁଟେ ଧରିବେ, ବାକି ସୋଜ୍ ବେଲେ ନାଇଁ ଥରେ। ଏନ୍ତା ଇହାଦେ ଗିନା ଧରିବେ, ଏନ୍ତା ଦେଖ କେତେ ଥରୁଛେ ହାତ୍, ଦେଖ ଏଠି ପୁରା ଦେଖି ପାରବେ ପୁରା ହାତ୍ କେନ୍ତା ଥରୁଛେ, ଚାହା ଧରିଛେ, ଦେଖ କେନ୍ତା ଥରୁଛେ। ମୋର୍ ବାପାର୍ ହାତ୍ ପୁରା କେତନି ଥରସି, ବାକି କାଁ ଗୁଟେ ଧରଲେ, ବାକି ବେଲେ ନାଇଁ ଥରୁଥାଏ ହେନ୍ତା। ତ ଏଇଟା ଦେଖୁନ୍, ତାପରେ ପିଇବେ ଚାହା। ଆଉ ଆଜିକା ରହେବେ, ଆଜି ତାହାକୁ କିନି ଭଲ୍ ନାଇଁ ଲାଗ୍ବା, ନାହେଲେ ପଲେଇଥିତେ। ଆଉ ମୁଇଁ ବି ଯିମି ବୋଲୁଥିଲି, ତ ହେଥିର୍ ଲାଗି ରହେଲେ ବି, ନାହେଲେ ନାଇଁ ରହିଥିତେ। ମୁଇଁ କହେଲି କିନି ବାପା ସୋମବାର୍ ଦିନ ଯିମା ଗୋ, ତୁମେ ରହିଯାଅ ବଇଲି। ଆଉ ତାକର୍ କିନି ମୁଡ୍ ପୁରା ବହୁତ୍ଟେ ପେନ୍ ହେଇଥିଲା। ଆଉ ଦୁଇପହରେ ଏତେ ବଡ଼୍ ଖରା ମାସେ, ଦୁଇପହରେ ହେଇଥିଲେ ପୁରା ଝାଉଁ ବି ମାରବା କିନି, ବେଲେ ହେଥିର୍ ଲାଗି ଝାଉଁ ମରା ବାଗିର୍ ହେଇଛନ୍, ଫେର୍ ପହଞ୍ଚିଛନ୍ କି ନାଇଁ ପହଞ୍ଚି ରାତି ହେନ୍ତା ହିଁ ରୁଟି ଦୁଇପହର୍ ବନଲେ, ଆଉ ସାଙ୍ଗେ ସାଙ୍ଗେ ଫେର୍ ପଲାଲେ ୱାଲ୍ଟର। ୱାଲ୍ଟର୍ନ ଫେର୍ ସେନୁ ଖରାଥୁ ବୁଲବେ, ଏପୋଲୋ ହସ୍ପିଟାଲ୍ନୁ ଦେଖାସନ୍ ୱାଲ୍ଟର୍ର ତାକର୍ ଡକ୍ଟର୍ ଯେନ୍ଟା ଅଛନ୍ ହେନୁ, ତ ହେନୁ ଦେଖାସନ୍ ଏପୋଲୋରେ। ଆଉ ସେନୁ ଫେର୍ ଆସ୍ଲେ ରାତି ରାତ୍ ଆଇଲେ ସକାଲେ ପହଞ୍ଚିଥିଲେ ବେଲେ ବହୁତ୍ ହଇରାଣ ହେବେ, ତାକର୍ ଦିହି ବି ଭଲ୍ ନାଇଁ ଲାଗ୍ବାର୍। ତ ହେଥିର୍ ଲାଗି ତାହାକୁ କିନି ମୁଡ୍ ଦୁଖୁଛେ, ତାକର୍ ମୁଡ୍ ଦୁଖା ପୁରା ନାଇଁ କହନ ଯେନ୍ତା ଚିଆସି ଆଉ ବହୁତ୍ଟେ ପେନ୍ ହେସି ବୋଲସନ୍। ଆଉ ମୁଡ୍ ଦୁଖା ଲାଗି ବିଲକୁଲ୍ ମୋର୍ ବାପା କିଛି ବି ନାଇଁ ଖାନ୍। ତ ଏଟା ଅର୍ଣ୍ଣବକେ କାଣା ଗୁଟେ କହୁଥାନ୍ ମଜା ମଜା କଥା ମାନେ। ଆଉ ମୋର୍ ବାପା ବି କିନି ଆଇଲେ ଛୁଆମାନଙ୍କରନୁ କେତେ ଲାଗସନ୍ ପୁରା, ମତେ ଏଟା କେତେ ପସନ୍ଦ ଲାଗ୍ସି। ଆଉ ଅଜା ନାତିର ଭଲ୍ ପାଇବାର ବାଗିର୍ ଲାଗ୍ସି। ଆଉ ବହୁତ୍ଟେ ପୁରା ଛୁଆମାନଙ୍କୁ ମୋର୍ ବାପା ସୋକ୍ କରସନ୍। ମୋର୍ ଛୁଆମାନେ ବୋଲି ନାଇଁ, ମୋର୍ ଗୀତା ନାନୀ ଛୁଆମାନଙ୍କୁ ବି ହେନ୍ତା କରସନ୍। ସମସ୍ତଙ୍କୁ ପୁରା ବଢ଼ିଆ। ଆମର୍ ପରୀକେ ବି ତ, ଆମର୍ ପରୀକେ ତ ବହୁତ୍ଟେ ଖୁସ୍ ସନ୍। ଆଉ କାଣା ହେଲା ଆଗ୍କେ ଭିଡିଓରେ ବତାମି, କାଣା ହେଲା ଯେ ମୋର୍ ବାପା ନାଇଁ ରହିଲେ, ସବୁ କିଛି ଭିଡିଓରେ ବତାମି। ଭିଡିଓରେ ଜୁଡ଼ିଥିବେ ଫ୍ରେଣ୍ଡ, ଆଉ ଫୁଲ୍ ୱାଚ୍ କରବେ, ସ୍କିପ୍ କରିକିରି ନାଇଁ ଦେଖିବେ। ତ ଚାଲୁନ୍ ଭିଡିଓ କଣ୍ଟିନ୍ୟୁ କରୁନ୍। ବହୁତ୍ଟେ ପୁରା କଥା ବକଲିନ, ଆଉ କାଣା ଆଉ କହେମି, ସବୁ କଥା କହେଲେ ବି ମା ବାପାର୍ କଥା ଯେତେ କହେଲେ ବି ନାଇଁ ସରେ, ହେତ୍କି ପୁରା ତାର୍ ମାନେ ୟାଦଗାର ମା ବାପା ଆମର୍ ଲାଗି। ଆଜିକା ରନ୍ଧାବଢ଼ା ଜଷ୍ଟ ଟିକେ ଟିକେ ଦେଖେଇଛେ, ମୋର୍ ବାପା ଖାଇବାରଟା ଦେଖେଇଛେ। ଆଜି ତାମାନେ ଭାତ୍ ନାଇଁ ଖାଏ ବେଲେ ରୁଟି ଖାଇମି ବେଲେ, ତ ମୁଇଁ ହେଥିର୍ ରୁଟି ବନାବାର୍ ଲାଗି ପଲେଇ ଆଇଲି ନା। ଏଟା ପହେଲା ଚିକେନ୍ ଝୋଲ୍ ଟିକେ ବନାସି ବେନି, ବାକି ସବୁ ରନ୍ଧା ହେଇସାରିଲା, ଅଣ୍ଡା ଫଣ୍ଡା ଦେଖୁନ୍, ଏଟା ସବୁ ରନ୍ଧା ହେଇସାରିଲା ନା, ତା କିଛି ପଛେ ଦେଖାମି, ପହେଲା ରନ୍ଧାବଢ଼ା କରିନେସି। ଆଉ ସେଟା ଅଟା ବି ନିଆଁ ଏଟା ଦେଖୁନ୍ ଚିଟକି ରଖି ସାରିଲୁ, ରୁଟି ବନାମି। ଆଉ ଇଆଡ଼େ ଅଣ୍ଡା କହୁଛେ, ସରି, ଚିକେନ୍। ଦେଖୁନ୍ ପିଆଜ ବି ପୁରା ମସ୍ତ ଲାଲ୍ ହେଲାନ, ମସଲା ଦେସି। ତ ଝୋଲ୍ ବନାମି ବେଲେ ମସଲା ଦେବାକେ ପଡ଼ଲା। ଏନ୍ତା ଖରଖରିକି ଧୁଇ ନେଇକି ଏନ୍ତା ସବୁ ମସଲା ପଲେଇ ଯାସି, ହେଥିର୍ ଲାଗି। ଖଲଖଲେଇ ଧୁଇନେଲେ ସବୁ ବଢ଼ିଆ ହେସି। ତ ମସଲା ହଉଥାଉ, ଚିକେନ୍ ତ ହେନ୍ତି ସବୁଦିନ ରଖ୍ସି। ତ ଦୁଇ ଦିନର ଭିଡିଓକେ ମୁଇଁ ଯୁଡ଼ିକରି ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ସେଟା ନାଇଁ ଭାବବେ, ପହଲା ପହଲା ମୁଇଁ ଚିକେନ୍ ଦେଖାଲି, ଫେର୍ ଡବଲ୍ ଚିକେନ୍ ଦେଖେଇଛେ। ବେଲେ ଏଟା ନେକ୍ସଟ ଦିନର ଭିଡିଓ ଚିକେନ୍ ଥିଲା। ଦୁଇ ନମ୍ବର ଦିନ ଫେର୍ ମୁଇଁ ଚିକେନ୍ ଅଣ୍ଡା କରିଥିଲି। ଆଉ ଏଟା ମୋର୍ ବାପାକେ ଖାଇବାର୍କେ ଦେଇଥିଲି, ତ ସେ ବିଲକୁଲ ବି ନାଇଁ ଖାଇଲେ। ଝୋଲ୍ ଟିକେ ଟିକେ କରିନେଇଥିଲି, ରୁଟିରେ ବୁଥବେ ବୋଲି। ତ ଏଟା ଦେଖୁନ୍, ଚିକେନ୍ ଦେଇଛେ, ଅଣ୍ଡା ଦେଇଛେ ଆଉ ରୁଟି ଦୁଇ ପଟ ମାତ୍ର ଖାଇମି ବୋଲି ଆଉ ଦୁଇ ପଟ ଦେଇଛେ। ତାର୍ ବାପାକେ ବି ଭାତ ଦେଇଛେ, ଆଉ ରୁଟି କରିଥିଲି ତ ତାର୍ ବାପାକେ ବି ଦୁଇ ପଟ ଦେଇ ନେଇଛେ। ଅର୍ଣ୍ଣବ ବି ରୁଟି ଖାଇମି ମମି ବୋଲିଥିଲା, ସେ ତାର୍ ଲାଗି ବି ରୁଟି ରଖି ନେଇଛେ। ତ ଅର୍ଣ୍ଣବକେ ବି କିନି ଶୁଖା ରୁଟି ବହୁତ ପସନ୍ଦ ଲାଗ୍ସି, ବିନା ତେଲ୍ ଦେଲାଟା ସେ ବି ବଢ଼ିଆ ଖାଏସି। ବାକି ମୁଇଁ ସବୁଦିନ ନାଇଁ ବନାଇ ପଡ଼ି, ଛୁଆମାନଙ୍କୁ ନାଇଁ ଦିଏ, କରିଦେଇସି ବୋଲୁନ୍ ତ। ଆମର୍ ବାପା ଆଇଲେ କି ଆମର୍ ଘରକେ ଗଲେ ଛୁଆମାନେ ରୁଟି ଖାଏସନ୍, ହେଲେ ରୁଟିଟା ବଡ଼୍ ଭାଗି ମୁଇଁ ନାଇଁ ବନାଏ। ତ ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗ୍ବା ଫ୍ରେଣ୍ଡ, କମେଣ୍ଟରେ ସିଓର କହେବେ। ଯଦି ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ ଫ୍ରେଣ୍ଡ। ଇନୁ ଏକା ବ୍ଲଗ୍ଟାକେ ମତେ ଏଣ୍ଡ କରବାକେ ପଡ଼ବା। ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye. ହେ ବୋତଲ ଇଆଡ଼େ ମିଶେଇ।